ବାଟେ ଆକ୍ସିଡେଣ୍ଟ ହେଇଗଲା। ଆମେ ଜଷ୍ଟ ପହଞ୍ଚିଲୁ ଇଟା, ଆଉ ଗାଧମୁ ଅଛନ୍ ଇନ, ଇନ ଟିଙ୍କୁ ଭାଇ ଅଛନ୍, ଆଉ ପଶୁଦୀପ ବି ଅଛନ୍। ତ ଯିମା ଆଉ ସେନ ଗାଧମା। ମୁଇଁ ଜଷ୍ଟ ଟିକେ ଭିଉ ଦେଖଉଛେଁ, କେନ୍ତା ଅଛେ ଯେ, ବହୁତ ଭଲ ଅଛି ଭିଉ। ଗାଇସ୍, ଦେଖ, ଭିଉ ଦେଖ ଇଟା। ୱାଓ ଗାଇସ୍, ମୁଇଁ ବି ଯିମି ଗାଇସ୍, ଡ୍ରୋନ୍। ଓ ଭାଇ, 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 ଓ ଡର ଲାଗୁଛି, ଡର ଲାଗୁଛି। ଏଇ, ଟିକେ ଦେଖେଇ ଦେ ଡ୍ରୋନ୍ କେ। ପାଖକୁ, ପାଖକୁ ଟିକେ ଦେଖେଇ ଦେ ଡ୍ରୋନ୍ କେ। ତ ଏଇଟା ଆମେ ସବେ ବସିଛୁଁ ଏତେ ଉପରେ। ବହୁତ ସାରା ଡ୍ରୋନ୍ ସଟ୍ ନେଲୁ। ଇନ ଅଛନ୍ ଶୋଏବ ଭାଇ, ଆମର ଡିଜେ, ଡିଜେ, ଆମେ ଆଉ ଗୋଟେ ଇଣ୍ଟରେଷ୍ଟିଂ ଜିନିଷ ଟେ ମୁଇଁ କହୁଛେଁ, କାହିଁକି ଡ୍ରୋନ୍ ର ଚାର୍ଜ ସରିଗଲା ବେଲେ ଅଟୋମେଟିକ୍ ଆମେ ସେହେନେ ଟେକ୍ ଅଫ୍ କରିଥିଲୁ ବେଲେ ସେହେନେ କୁଦ ତେଲ ପଲଉଥିଲା। ଆମେ ଫେର୍ ପାଏନ୍ ନୁ, ତାର୍ ମାନେ ପାଏନ୍ ଏନ୍ତା ଧରିକିରି କରିଥିଲୁ ବେଲେ ଆଏବାର୍ ଲାଗି ଫେର୍ ବହୁତ ଅସୁବିଧା ଲାଗଲା। ତ ଯାହାର ଡ୍ରୋନ୍ ବି ଅଛେ ଭାଇ, ଇଟା ଜାନିଥ କି ମତଲବ, ହେନ୍ତା କିଛି ଭୁଲ ନାଇଁ କରବ, ନାଇଁ ତ ତୁମର ଡ୍ରୋନ୍ ଖତରା ଥି ପଡ଼ିଯିବା। ତ ଆମେ ଆସ୍ମା ଏଛେନ୍ ଶୋଏବ ଭାଇ ନିକେ, ଆମର ଡିଜେ। ଆରେ ୟାର। ତୁମର କପିରାଇଟ୍ ପଡ଼ିଯିବା ତ, ହେଥିର୍ ଲାଗି ନି ବଜା। ନାଇଁ ଗାଇସ୍, ଚଲବା ଗାଇସ୍। ଚଲବା ଗାଇସ୍, ଚଲବା ଗାଇସ୍। ଆମେ ଯେନ୍ ଗାନା ଗାଇ ନି ପାରୁ, ହେ ଗାନା କେ ବଜାସୁଁ ରେ। Rowdy, baby. Baby, yeah, yeah. ଗାଧ କେନ୍? ମୁଇଁ ବତରା। ଗାଇସ୍, ଦେଖ ଆମର ଟିଙ୍କୁ କେ ଗାଇସ୍, ହଁ, ଦେଖ, ଦେଖ, ଦେଖ। One, two, three, guys. This is जादू। ये जादू हो रहा है, जादू। ओहो। अब हमें उड़ने वाले को पानी में उला दे रहे हैं। Oh guys, oh guys, oh guys. अब खाली करी मुई जादूगर, जादूगर से शुरू। ये बहनचोद सारे मिलके हमको पागल बना रहे हैं, मादर। Done guys, done. स्वरूप जादूगर गाइस। ଗାଧି ସାରିଲୁ ଆମେ ଇଟା ଗାଇସ୍, ତ ଯିମୁ ଏଛେନ୍। ଆଉ ମୋର୍ ଫୋନ୍ରେ ଚାର୍ଜ ବି ନାଇନ, 2% ଅଛେ। So, bye. What is up, everybody? This is your boy Alunira Kar back with a new video, baby. Okay, so, ଆଜକା ଆମେ ଯିମା ଦେଖି, ମତଲବ, ଆଜ୍ ଯାଉଛୁ ଦେଖି। ସୋ, ଓକେ, ତ ଏଛେନ୍ ଯିମା ଆମେ ଦେଖି। ତ ସେନ ଅଛନ୍ ଟିଙ୍କୁ ଭାଇ, କିଛି ସେନ। ତ ଯିମା। ଇନ ଅଛନ୍ ଶୋଏବ ଭାଇ ଆମର, ଆଉ ଶୁଭମ ଭାଇ, ଦଲିଆ ଭାଇ, ଇନ ଟିଙ୍କୁ ଭାଇ, ମୁଇଁ ଟିଙ୍କୁ ଯିମୁ ଅଛେ ଗାଇସ୍, ସୋ। ହଉ, ଯା, ଯା। କେନ୍ ଆଡ଼େ ଯିମା ଆମେ କହ? थोड़ा आगे आगे रखो, लाइन करके इधर ये गैप रख लेते हैं, देखो। ଅଲ୍ଟରନେଟ୍ ରାସ୍ତା ଖୋଜିଥ, ଯେନ୍ତା କି ବାହାର କରି ପାରମା ଗାଡ଼ି। ଇନ କରବେ ଗାଡ଼ି ପାର୍କ ଗାଇସ୍। ଇନ ଆକ୍ଚୁଆଲି ବହୁତ ଭିଡ଼ ଅଛନ୍ ସବୁଆଡ଼େ। ଚଲେ ଭାଇ, ଭାଇ ସାହାବ, ବହୁତ ହି ଇନ ବି ଅଛନ୍ ପୁଲିସ, ଆଉ ସିଆଡ଼େ ବି ଅଛନ୍ ପୁଲିସ। मतलब कुछ तो गड़बड़ है दाई। यहाँ कुछ तो गड़बड़ है, जरूर कोई ना कोई। କଥା ଲାଗିଛନ୍ ଗାଇସ୍, ସିଙ୍ଗଲ, ମତଲବ ପିଓର ସିଙ୍ଗଲ ଅଛନ୍। ତ ଯେ ଇଣ୍ଟରେଷ୍ଟ ଅଛନ୍ ପିଲା ଉପରେ, ତ ଗାଇସ୍। ବହୁତ ହି ଜ୍ୟାଦା ଭିଡ଼ ଅଛନ୍, ବହୁତ ହି ଜ୍ୟାଦା। ତ ବହୁତ ବହୁତ ଧନ୍ୟବାଦ ଦେବି ଯେ ଅଞ୍ଚଳରେ ସବୁ ପ୍ରକାର କାର୍ଯ୍ୟକ୍ରମକେ ଆପଣମାନଙ୍କ ସହଯୋଗରେ ଅଗ୍ରଣୀ କରିପାରୁଛୁ। ଭଗବାନ ସମସ୍ତଙ୍କୁ ସୁଖ ଶାନ୍ତିରେ ରଖନ୍ତୁ, ଏହା ହିଁ ଆଶା କରି ମୋର ବାଣୀକି ବିରାମ ଦେଲି। ବହୁତ ବହୁତ ଧନ୍ୟବାଦ। ତାଲି ଦେବା, ଭୁବନେଶ୍ୱରରୁ ଆଜି ବାଲିଯାତ୍ରା ଆଇଛନ୍। ଆପଣମାନଙ୍କର ଭଲ ପାଇବାର ଲାଗି ସେ ଆଜି ଆସିପାରିଛନ୍ ଏଠାକେ। ସେ ଖାଲି ଇଟେ ସମୟ ନୁହେଁ, ସବୁ ବର୍ଷ ଆସବାର ଲାଗି ବି ସେ ପ୍ରତିଶ୍ରୁତି ଦେଇଛନ୍। ସେଥିଲାଗି ଆଉ ଥରେ ତାଲିଟେ ଦେମା। ଧନ୍ୟବାଦ। ଇହାଦେ ମଞ୍ଚା ଉପରେ ଅଛନ୍ ଜିଲ୍ଲା ପରିଷଦ ଜୋନ୍ 1। ଆଉ ଦେଖ, ଆଉ ଗୁଟେ ଆମର golden boy, golden boy 1, golden boy 2।